8500। ମିକ୍ସ ପାଟ ମାନେ ଦେଖୁନ୍। ମିକ୍ସ ପାଟ ମାନେ। ଅରିଜିନାଲ ବାଗି ଦିଶୁଛେ। ପୁରା ଅରିଜିନାଲ ବାଗିରେ ହିଁ ପୁରା ଦିଶୁଛେ। ଦିଶୁଛେ, ଦେଖୁନ୍, କ୍ୱାଲିଟି ଦିଶୁଛେ ଦେଖୁନ୍। ଦେଖୁନ୍। ଏଟା ହେଲା ଆଁଚଲ। ଆଉ ଫୁଲ ବଡିରେ। ଫୁଲ ବଡିରେ ଦେଖୁନ୍। ଏଟା ଦାମ କେତେ କହିଲେ? 8500। ଏଟା ବଡ଼ ବଡ଼ ଦୁକାନେ କେତେ କେତେ ରେଟ୍ ପଡୁଥିବା? ବଡ଼ ଦୁକାନେ ଆଜ୍ଞା ବହୁତ ରେଟ୍ ଆସବା, 15,000ରୁ କାଟି ଦେବେ। 15,000 ବିକୁଛନ୍? 15,000ରୁ କାଟି ଦେବେ ସେମାନେ। ହଁ। 20% କାଟି ଦେବେ, ଆପଣ ହିସାବ 11-12,000 ପଡିବା। ଆପଣ ହିସାବ କରନ୍ତୁ। ଲେକିନ୍ ତାଙ୍କର ଦୁକାନେ ଦେଖୁନ୍ ମାତ୍ର 8500 ଟଙ୍କାରେ। ବହୁତ ଜାଗାରେ ଦେଖିଥିବେ। ଲେକିନ୍ ଇ ଉତ୍କଳ ଲକ୍ଷ୍ମୀ ଦେଖୁନ୍, କେନ୍ତା ଦିଶୁଛି ଯେ। ଏ ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍। ବହୁତ ଜାଗାରେ ଉତ୍କଳ ଲକ୍ଷ୍ମୀ ଦେଖିଥିବେ। ଲେକିନ୍ ଇ ଉତ୍କଳ ଲକ୍ଷ୍ମୀ ନା ଉତ୍କଳ ଲକ୍ଷ୍ମୀ ନା ଦେଖିଥିବେ। ଆଁଚଲ ତ ଗୋଟେ ଦେଖୁନ୍। ଯଦି କମ୍ପିଟିସନ ହେଇଯିବା ତ ପ୍ରାଇଜ୍ ଜିତି କରି ଆଇବା ଦେଖୁନ୍। Sure, sure, sure. ଚଢ଼େଇ ମାନେ ଉଡୁଛନ୍ ଦେଖୁନ୍। ଫୁଲ ବଡିରେ ଦେଖୁନ୍, କେନ୍ତା ଦିଶୁଛି। ଉତ୍କଳ ଲକ୍ଷ୍ମୀ ଦେଖୁନ୍, ଛୋଟ ଛୋଟ କଲର ଥାଇକି କେନ୍ତା। ବହୁତ ଜାଗାରେ ଉତ୍କଳ ଲକ୍ଷ୍ମୀ ଦେଖିଥିବେ। ଲେକିନ୍ ଇ କ୍ୱାଲିଟିର ଇ କ୍ୱାଲିଟି କେଭେ ନା ଦେଖିଥିବେ। କେନ୍ତା ଲେଭେଲର ଏଟା ଶାଢ଼ୀ। ଦେଖୁନ୍, ଏ ଦେଖୁନ୍। କେନ୍ତା ଶାଢ଼ୀ ଯେ। ଦେଖୁନ୍, ପେରେ ପେରେ ମଡେଲର ଅଛେ। ପୁରା ଆଜରକ ଗୋଟେ ଲକ୍ଜୁରିୟସ୍ ଦିଶୁଛି ଶାଢ଼ୀଟା। କେନ୍ତା ଆଉ ସପ୍ତା ମାନେ ବି ଦେଖୁନ୍, ପୁରା ଛୋଟ ଛୋଟ ସପ୍ତା, ଏଟା ହେଲା ତାର ଆଁଚଲ। ହେଲା। ଆଉ ଫୁଲ ବଡି ଦେଖୁନ୍, କେନ୍ତା ଫୁଲ ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଦିଶୁଛି ଦେଖୁନ୍। କେନ୍ତା ଦିଶୁଛେ। ପୁରା ହାଇଲାଇଟେଡ୍ କଲେକ୍ସନ ଏଟା ଆଜିର। ବହୁତ ବଢିଆ ଏଟା କଲେକ୍ସନ ଅଛେ। 17,500 ଟଙ୍କା। 17,500 ଟଙ୍କାରେ ମାତ୍ର ଆପଣମାନେ ଏଟା ଘିନି ପାରବେ। ବହୁତ ବଢିଆ ଲାଗଲା ଡିଜାଇନଟା। ହେଲା। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ପ୍ରତ୍ୟେକ ହପ୍ତା ଭଳିଆ ଏଇ ହପ୍ତା ବି ଫେର୍ ପହଞ୍ଚିଲିନ ଗୁଲଶନ ମେହେର ଦାଦାଙ୍କର ଦୁକାନକେ। ଆଉ ଆଜିର ଭିଡିଓଟା ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ ହେସି। ଆଉ ଆପଣମାନେ ଯେନ୍ତା ଦେଖି ବହୁତ ପସନ୍ଦ କରସନ୍, ଆଉ ତାଙ୍କନୁ ତ ବହୁତ ଶସ୍ତାରେ ପାଟ ଶାଢ଼ୀ ମାନେ ମିଲି ଯାସି। ବହୁତ ଦୁରିଆ ଦୁରିଆନୁ ଆଏସନ୍ ବିହାଘରିଆ ପାର୍ଟି, ଆଉ ବି ବହୁତ ଯେନ୍ ମାନେ ଓକେଜନାଲି ପିନ୍ଧବାର୍ ଲାଗି ପାଟ ଶାଢ଼ୀ ଖୋଜସନ୍। ଏଇଟା ଗୋଟେ ବହୁତ ବଢିଆ ଜାଗା, ପାଟ ଶାଢ଼ୀ ବହୁତ ଶସ୍ତା ଶସ୍ତା ଦାମରେ ମିଲି ଯାସି। ତ ଆଜିକା କେନ୍ତା ପାଟ ଶାଢ଼ୀ ଭେରାଇଟି ଦେଖାବେ, କେନ୍ ପ୍ରାଇସରେ ଦେବେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ଆଉ ଦେଖମା ଚାଲୁନ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ। ଆପଣଙ୍କୁ ଦେଖେଇଦେଲି, ଦେଖୁନ୍, ଆଉ ଫେରକା ଦେଖେଇ ଦଉଛେ ଆଜିର ଭିଡିଓରେ। ଦେଖୁନ୍, ଏଇଟା ସବୁ, ଏଇଟା ଦେଖୁନ୍ ବେଙ୍ଗଲୋରୀ ଟିସୁ ମାନେ, ଇଆଡ଼େ ଦେଖୁନ୍ କେତେ ବଢିଆ ବଢିଆ, ଇଆଡ଼େ ଦେଖୁନ୍ ପାଟ ଶାଢ଼ୀ ମାନେ ଦେଖୁନ୍ ହ୍ୟାଙ୍ଗିଂ କରି ଦେଇଛନ୍ ଦୁଇ ତିନିଟା, ଆଉ ଇଆଡ଼େ ବି ଦେଖୁନ୍ ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ। ଆଉ ତାକର ଦୁକାନକେ ଯଦି ଆଇବେ ବେଲେ କିଛି ଏନ୍ତା ହିସାବର ସେଟଅପ୍ ନୂଆ କରି ବନେଇ ଦେଲେ। ଦେଖୁନ୍, A to Z ସମ୍ବଲପୁରୀର ସବୁ ଆଭେଲେବଲ୍ ଅଛେ ତାକର ଦୁକାନେ। ତ ଯାଉଁ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେରକା ସ୍ୱାଗତ। ଫେରକା ସ୍ୱାଗତ। ଆଜ୍ଞା, ନମସ୍କାର। ଆପଣଙ୍କର ନାଁ? ଗୁଲଶନ ମେହେର। ଦୁକାନର ନାଁ? ଦୁକାନର ନାଁ ହଉଛେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆଉ ଦୁକାନର ଆଡ୍ରେସ? ଦୁକାନର ଆଡ୍ରେସ ହଉଛେ ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ। ରେମଣ୍ଡା ଜଷ୍ଟ 100 ମିଟର ପାଖେ ହିଁ ଅଛେ। ହଁ। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ଅଛେ। ଆଉ ଡିଷ୍ଟ୍ରିକ୍ଟଟା ହଉଛେ ବରଗଡ଼, ବ୍ଲକଟା ହଉଛେ ଭେଡ଼େନ। ଭେଡ଼େନ। ବରଗଡ଼ ସହରନୁ ମାତ୍ର 20 କିଲୋମିଟର। ହଁ। ଭେଡ଼େନନୁ 10 କିଲୋମିଟର, ସମ୍ବଲପୁରନୁ 40 କିଲୋମିଟର। 40 କିଲୋମିଟର। ପୁରା ମଝାମଝି ରେମଣ୍ଡା ଅଛେ। ମଝାମଝିରେ ଅଛେ। ଆଉ କେନ୍ସି ପ୍ରକାର ଆସବାର ଅସୁବିଧା ନାଇନ, ଆପଣମାନେ ଯେତ୍କି ତମେ ଦୁରିଆନୁ ବି ଆସବେ ବେଲେ ବି କନେକ୍ଟିଭିଟିର ବଢ଼ିଆ ସୁବିଧା ଅଛେ। ହଁ। ଆପଣମାନେ ଆରାମସେ ଆସିପାରବେ ରେମଣ୍ଡା ଗାଁକେ। ଅଛି, ଫିର୍ ବି ଯଦି ରାସ୍ତାଘାଟ ଜାନବାର ଅସୁବିଧା ହେବା, ଆପଣମାନେ ଆପଣ ଫୋନ କରବେ। ଯେନ୍ ଉପରେ ଦିଆ ହେଇ ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ରାସ୍ତାଘାଟ ବତେଇ ଦିଆହେବା। ହଁ। ଆଉ ଆପଣମାନେ ଆରାମସେ ଆସିପାରବେ। ଆର୍ ରେମଣ୍ଡା ପହଞ୍ଚି ଗଲେ ବି ଆପଣମାନେ ଫୋନ କରବେ, ଆମେ ନିଜେ, ହଁ, ନିଜେ ଯିମି ନା ତ ପିଲା ପଠାବେ। ପିଲା ପଠେଇ ଦେଇକରି ଆପଣଙ୍କୁ ରିସିଭ କରାହେବା। ହଁ। ତ ଏଟା ହେଲା ଯେନ୍ ମାନେ ଦୁକାନକେ ଆବାର୍ ଲାଗି ଚାହୁଁଛନ୍, ଯେନ୍ ମାନେ ଅନଲାଇନ ଅନଲାଇନ ମଗାବେ ଯେନ୍ତା ଆମେ ସ୍କ୍ରିନଶଟ କରବେ। ସ୍କ୍ରିନଶଟ ପଠାବେ। ଆଉ ଶାଢ଼ୀଟା ଷ୍ଟକ୍ ଥିବା ବେଲେ ଆଡ୍ରେସ ପେମେଣ୍ଟ କଲା ବାଦ ଆଡ୍ରେସ ପେମେଣ୍ଟ ହେଲା ବାଦ ଶାଢ଼ୀଟା ଆପଣଙ୍କୁ 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆହେବା। ପହଞ୍ଚେଇ ଦିଆହେବା। ତ ଆଜିର ଭିଡିଓରେ କାଣା କାଣା ଦେଖମା? ଆଜିର ଭିଡିଓରେ ଆମେ ଆଜ୍ଞା ବହୁତ କିଛି ଅଛେ ଦେଖବାର୍ ଲାଗି। ଆମେ ତ ଖାସ୍ ଖାଲି ପାଟ ଶାଢ଼ୀ ଦେଖସୁଁ। ତାର ସାଙ୍ଗେ ଆମେ ଦେଖମା କଟନ ଶାଢ଼ୀ। ଦେଖୁନ୍। କଟନ ଶାଢ଼ୀ। କେତେ କଟନ ଶାଢ଼ୀ ମାନେ ଅଛେ ଯେ, ବହୁତ ସାରା। 310, 320, 330, 340, 350, ଏନ୍ତା ରେଞ୍ଜରେ ସବୁ ପଲେଇ ଆସି। ହେଲା? 500 ବିଲ୍ ଅଛେ, ଫ୍ୟାନ୍ସି କଟନ ବିଲ୍ ଅଛେ। ତାପରେ ବେଙ୍ଗଲୋରୀ ଟିସୁ ବିଲ୍ ଅଛେ। ବିନା ଡେର କରି ଷ୍ଟାର୍ଟ କରୁନ୍। ହଁ। ସବୁ, ଏ ଦେଖୁନ୍, ସବୁ ଅଛେ। ଇଆଡ଼େ ପ୍ୟାଚୱାର୍କ ବିଲ୍ ଅଛେ, କାଞ୍ଜିବରମ ବିଲ୍ ଅଛେ, ସବୁ ଅଛେ। ସବୁ ଅଛେ ଆଭେଲେବଲ୍। ସବୁ ଅଛେ। ତ ଯାଉ, ବିନା ଡେର କରି ଷ୍ଟାର୍ଟ କରମା, ଦେଖମା। ଦେଖମା। ପହଲା ଆମେ ଯେନ୍ଟା ହ୍ୟାଙ୍ଗିଂ କହିଛୁଁ, ହେତାର ରେଟଟା ମୁଇଁ କହିଦେସି। ତାପରେ ଆମେ ପାଟ ନିକେ ଯିମା। ଦେଖୁନ୍, ଏଟା ହଉଛେ ବନାରସୀ ଟିସୁ। ଏଟାର ରେଟ୍ ଆସବା 1400। ମାତ୍ର? ମାତ୍ର 1400ରେ। ଏଟା ଆସବା ଦେଖୁନ୍, ଏଟା ବି 1400ରେ। ପୁରା ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ, ଦେଖୁନ୍। ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ, ଟେରାକୋଟାରେ। ମାତ୍ର 1400। ହଁ। ଏଟା ବି। ଏଟା ହଉଛେ ବେଙ୍ଗଲୋରୀ ଟିସୁ। ଏଟା ଆସବା 2100ରେ। 2100 ଟଙ୍କାରେ। ହେଲା, ଏଟା ତ ଗଲା। ତାପରେ ଆମେ ଦେଖମା କଟନ ଟିସୁ ଉପରେ। ଏଟା ଆସବା, ଏତାର ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା ଆସବା। ହେଲା, ଏଟା ଆସବା 5300ରେ। 5300 ଟଙ୍କାରେ। ତାପରେ ବାପ୍ତା ପାଟ ଯେନ୍ଟା କଷ୍ଟମର ବହୁତ ଦିନ ଡିମାଣ୍ଡ କରୁଥିଲେ, ଆମେ ନା ଆନୁଥିଲୁ। ଦେଖୁନ୍, ଏଟା ଆସିଗଲା ନ। ଏତାର ରେଟ୍ ଆମେ ଏନ୍ତା 7000, 7200, ବହୁତ କିସମର ରେଟ୍ ରହିଛେ। ଆଇଛେ, ସେଟା ଆଇଛେ। ଶାଢ଼ୀ ଜାନିକି ରେଟ୍ ହେ। ଶାଢ଼ୀ ଜାନିକରି ରେଟ୍ ହେ। ଏଟା ଦେଖୁନ୍, ମିକ୍ସ ପାଟରେ। ଏଟା ଆସବା 9000 ଟଙ୍କା। 9000 ଟଙ୍କା। 9000 ଟଙ୍କା। ଏଟା ଟେରାକୋଟା ଡିଜାଇନ ଅଛେ, ଏଟା ମିକ୍ସ ପାଟ ଏଟା ବି? ଏଟା ଅରିଜିନାଲ ପାଟ। ଅରିଜିନାଲ? ଏଟା ଅରିଜିନାଲ ପାଟ। ହଁ, ଦେଖୁନ୍, ସାଇନିଂ ଟିକେ ଅଲଗା ଅଛେ। ସାଇନିଂ ଅଲଗା ଅଛେ, ବହୁତ ଅଲଗା ଅଛେ। ଏଟା ଆସବା ଧଡ଼ି ଦେଖିକି ଜାନି ପକାବେ, ହଁ, ଦେଖୁନ୍। 16,500 ରେ ଆସବା। 16,500 ଟଙ୍କାରେ ଦେଖୁନ୍, ଏଟା ଆସିଯିବା। ତାରପରେ ଦେଖମା। ତାପରେ ଆମେ ଦେଖମା, ପାଟ ଉପରେ ଦେଖମା। ପାଟ ଶାଢ଼ୀ। ପାଟ ଶାଢ଼ୀରେ ଆମେ ଦେଖମା। ଦେଖୁନ୍, ପାଟ ଶାଢ଼ୀର ଦେଖୁନ୍, ଭରପୁର ଷ୍ଟକ୍ ଆଭେଲେବଲ ଅଛେ। ଆପଣମାନେ ତାଙ୍କର ଦୁକାନେ ଭିଜିଟ କରିବେ। ଦେଖୁନ୍, ଏ ସବୁ କଲେକ୍ସନ ନିହାତି ଦେଖି। ବହୁତ ସାରା କଲେକ୍ସନ ଅଛେ, ଦେଖୁନ୍। ଅରିଜିନାଲ ଅଛେ, ମିକ୍ସ ଅଛେ, ବହୁତ ସାରା କଲେକ୍ସନ। ପହଲା କେନ୍ଟା ଦେଖମା? ପହଲା ଆମେ ଦେଖମା, ମିକ୍ସରୁ ଆମେ ଆରମ୍ଭ କରମା। ଆମର ନୁ ତ ଯେନ୍ ଯେନ୍ଟା ଅଛେ ଆମେ ଦେଖେଇଦେଲୁ, ଘରକେ ଆସବେ ଆହୁରି ବି ବହୁତ କିଛି ବାହାରବା। ଆମେ ଆଜି ମିକ୍ସରୁ ହିଁ ଆରମ୍ଭ କରମା। ଲିମିଟେଡ ଶାଢ଼ୀ ଦେଖାମା, ଯେନ୍ଟା ଦେଖାମା ପୁରା କ୍ୱାଲିଟି ବାଲା। କ୍ୱାଲିଟି ବାଲା ଦେଖାମା। ଏ ଦେଖୁନ୍ ସାର୍, ଦେଖୁନ୍ ସାର୍, ମନ ଲାଗବା ଘିନବାର ଲାଗି। ଦେଖୁନ୍, ଏଇଟା ହଉଛେ ମିକ୍ସ ପାଟ। ମିକ୍ସ ପାଟ ଦେଖୁନ୍, କାମ ଟିକେ ଦେଖୁନ୍ କେତେ ହେଭି ଲାଗୁଛେ। ଯାନି ମିକ୍ସ ପାଟର ଟ୍ରେଣ୍ଡ ଅଛେ, ବହୁତ ଘିନୁଛନ୍ ମିକ୍ସ ପାଟ। ଦେଖୁନ୍, ମିକ୍ସ ପାଟ ବୋଲି ହାଜିନେ ବହୁତ ଟେ ଘିନୁଛନ୍। ଏ ଦେଖୁନ୍। ଟେରାକୋଟାର। କେନ୍ତା ଦିଶୁଛେ? 8800 ଟଙ୍କା। 8800 ଟଙ୍କାରେ ଏଟା ଘିନି ପାରବେ। ଦେଖୁନ୍, 7000 ଟଙ୍କାରେ ମିଲବା। 7000 ଟଙ୍କାରେ? 7000 ଟଙ୍କାରେ ବି ମିଲବା। ଏ ଦେଖୁନ୍। ମଡେଲ ପିନ୍ଧା ପାଟ ଶାଢ଼ୀ। ଦେଖୁନ୍, 7000 ଟଙ୍କାରେ ବି ମିଲବା। 7000 ଟଙ୍କାରେ ମିଳିବା, ଦେଖୁନ୍। 7000 ଟଙ୍କା। ବହୁତ ବଢ଼ିଆ ଲାଗୁଛେ, ମାତ୍ର 7000 ଟଙ୍କାରେ। ହେଲା। ତାପରେ ଏ ଦେଖୁନ୍, 8500 ଟଙ୍କା। 8500 ଟଙ୍କାରେ। ଏ ଦେଖୁନ୍। ଡିଜାଇନ ମାନେ ସବୁବେଲେ ଆମର ସାଙ୍ଗେ ଆଭେଲେବଲ ଥିସି। ଦୁକାନେ ସବୁବେଲେ ଆଭେଲେବଲ ଅଛେ, ଆପଣ ମାନେ ଦୁକାନେ ସବୁବେଲେ ଆଭେଲେବଲ ବେଲେ ବି ଏଇଟା ଆପଣ ମାନେ ପାଇପାରବେ। ଏଇଟା ହେଲା ଆଞ୍ଚଲ। ଦେଖୁନ୍। ଆର ତାର ବଡି ଦେଖୁନ୍, କେତେ ବଢ଼ିଆ। 8500 ଟଙ୍କା। 8500 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଅଛେ। ଏ ଦେଖୁନ୍, ଆଉ ଗୁଟେ। 8500। ମିକ୍ସ ପାଟ ମାନେ ଦେଖୁନ୍, ମିକ୍ସ ପାଟ ମାନେ। ଅରିଜିନାଲ ବାଗି ଦିଶୁଛେ। ପୁରା ଅରିଜିନାଲ ବାଗିରେ ହିଁ ପୁରା ଦିଶୁଛେ। ଦିଶୁଛେ, ଦେଖୁନ୍, କ୍ୱାଲିଟି ଦିଶୁଛେ, ଦେଖୁନ୍। ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆର ଫୁଲ ବଡିରେ। ଫୁଲ ବଡିରେ ଦେଖୁନ୍। ଏଟା ଦାମ କେତେ କହିଲେ? 8500। ଏଟା ବଡ଼ ବଡ଼ ଦୁକାନେ କେତେ କେତେ ରେଟ୍ ପଡୁଥିବା? ବଡ଼ ଦୁକାନେ ଆଜ୍ଞା ବହୁତ ରେଟ୍ ଆସବା, 15,000ରୁ କାଟିଦେବେ। 15,000 ଯାକ ବିକୁଛନ୍? 15,000ରୁ କାଟିଦେବେ ସେମାନେ। ହଁ। 20% କାଟିଦେବେ, ଆପଣ ହିସାବ। 11-12,000 ପଡ଼ିଯିବା। ଆପଣ ହିସାବ କରୁନ୍। ଲେକିନ୍ ତାଙ୍କର ଦୁକାନେ ଦେଖୁନ୍, ମାତ୍ର 8500 ଟଙ୍କାରେ। ମାତ୍ର 8500 ଟଙ୍କା। ପୁରା ହୋଲସେଲ ଦାମ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନରୁ ଏଇଟା। ଦୁକାନର ନାଁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଏଟା ମନେ ରଖିଥାଅ। ହେଲା। ଆର ଦୁକାନର ଓନର ହେଲେ ଗୁଲଶନ ମେହେର, ତାଙ୍କର ନାଁ ବି ମନେ ରଖିଥାଅ, ନମ୍ବରଟା ବି ସେଭ୍ କରି କରି ଆସୁନ୍, ଆର ରେମଣ୍ଡା ପହଞ୍ଚିଲେ ବି କଲ୍ କରିବେ ବେଲେ ଆପଣଙ୍କୁ ଏଇ ସବୁ ଶାଢ଼ୀ କଲେକ୍ସନ ପାଇପାରବେ। ଏ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। 9000 ଟଙ୍କା। 9000 ଟଙ୍କା ଦେଖୁନ୍, ପିଓର ପାଟକେ ବି ହରେଇ ଦେବା ଯେନ୍ ସାଇନିଂ ଆଉଛେ। ପୁରା ଦେଖୁନ୍, ଭୁଜାଲି ଲେଖେ ଦିଶୁଛେ ଡିଜାଇନଟା। ଆର ଲେକିନ୍ ଦେଖୁନ୍, କେନ୍ତା ହିସାବରେ ବୁନକର ଗୁଟେ ଅଲଗ ଟାଇପର ଡିଜାଇନଟେ ବନେଇଛେ। କରତ ମିତାଲ ନା ଦିଶବାର କେ ଆଜ୍ଞା, ଏଇଟା ଦେଖୁନ୍ ତ, କରତ ଭାଇ ଡିଜାଇନ ଯେ। ଆର ଦେଖୁନ୍, ଧଡ଼ିଟା ବି ଦେଖୁନ୍ ପୁରା ପିଓର ପାଟ। ଡିଜାଇନଟା quality design. Quality design ଅଛେ। ଆମେ କହବା ସୁରେ କହି ଦଉଛୁ ଆଜ୍ଞା। ହେଲା। ତାରପରେ ଦେଖମା। ତାପରେ ଦେଖମା ଆମେ। ଆପଣ ଦେଖୁଛନ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ। ଏଟା ଖାଲି ପାଟ ଶାଢ଼ୀର ସ୍ପେଶାଲ ଭିଡିଓ ହେ। ଖାଲି, ହଁ, ପାଟର ସ୍ପେଶାଲ ଭିଡିଓ ଏଟା। ଦେଖୁନ୍। ଆଉ ପ୍ରତ୍ୟେକ 8800 ଟଙ୍କା। ଗୁରୁବାର ଆଉ ଶୁକ୍ରବାର ଭିଡିଓ ଆସେ। ଆମର ଗୁରୁବାର ଦିନ କଟନ ଶାଢ଼ୀ ଆଉ ଶୁକ୍ରବାର ଦିନ ପାଟ ଶାଢ଼ୀର। ଠିକ୍ 10 ବଜେ ହିଁ ଭିଡିଓଟା ଦେଖିବେ। 8800 ଟଙ୍କା। 8800 ଟଙ୍କା ଦେଖୁନ୍, ଏଟା ବି ମିକ୍ସ ପାଟ, ଲେକିନ୍ ଦେଖୁନ୍ ଟେରାକୋଟାର ଚକ ଥାଇକରି କେତେ ବଢ଼ିଆ ସୁନ୍ଦର ଦିଶୁଛେ। 8000 ଟଙ୍କା। 8000 ଟଙ୍କା ଦେଖୁନ୍ ଏଟା। ଏଟା 45 କୁଠି ମଡେଲର। ହଁ। ମିକ୍ସ ପାଟ ନେ? ମିକ୍ସ ପାଟ ହେ। ଏଟା ବି ଦେଖୁନ୍, ମିକ୍ସ ପାଟ ହେ, ଲେକିନ୍ ସାଇନିଂ ଦେଖୁନ୍ କେତେ ବଢ଼ିଆ ଅଛେ। କେନ୍ତା ଦିଶୁଛେ, 8000 ଟଙ୍କା। 8000 ଟଙ୍କାରେ ପାଇଯିବେ, ପୁରା ସାଇନିଂ ହଉଛେ, ଚକ୍ ଚକ୍ ହେଇଯାଉଛେ ଶାଢ଼ୀ ମାନେ। ଯେନ୍ଟା ଦେଖିଲେ ସେଟା ଘିନବାର ମନ ଲାଗ୍ବା ଆପଣଙ୍କୁ। ହେଲେ ଆପଣମାନେ ଯଦି ଦୁକାନକେ ଆଇବେ, ଆଉ ବି କଲେକ୍ସନ ଦେଖବାର୍କେ ପାଇବେ। ଦେଖୁନ୍, ଆମେ ଲିମିଟେଡ୍ ଶାଢ଼ୀ ଦେଖାସୁଁ ଭିଡିଓରେ। ଏଇଟା ଦେଖୁନ୍, ନୂଆ ଡିଜାଇନ ଗୁଟେ ଆଇଛେ। ନୂଆ ଡିଜାଇନ ଏଇଟା। ଜଙ୍ଗଲର ଡିଜାଇନଟା ଅଛେ ଦେଖୁନ୍। 8000 ଟଙ୍କା ଏଇଟା ବି। ମାତ୍ର 8000 ଟଙ୍କା। ଏଇଟା ବି 8000 ଟଙ୍କା। ପାଖୁ ଦେଖିଲେ କି ଜାନି ପାରବେ, ଏଇଟା ଡିଜାଇନଟା ଯେତ୍କି ସାଇନିଂ ଅଛେ, ମୋବାଇଲରେ ଜଣା ନା ପଡ଼ବାର। 8000 ଟଙ୍କାରେ ଦେଖୁନ୍, ମିକ୍ସ ପାଟ। ଏ ଦେଖୁନ୍, ନବକୁଠି ବି ଅଛେ ଆମର। ଦେଖୁନ୍, 9500 ଟଙ୍କା। ନବକୁଠି ଦେଖୁନ୍, 9500 ଟଙ୍କାରେ ମିକ୍ସ ପାଟ। ଦେଖୁନ୍। ଆଉ ପର୍ପଲ କଲରରେ ଥାଇକି ଦେଖୁନ୍, କୁଠି ମାନଙ୍କର ଡିଜାଇନ କେତେ ବଢ଼ିଆ ଲାଗୁଛେ, ଏଇଟା 9500। ଆଉ ବଡି ଦେଖୁନ୍, ମାତ୍ର 9500 ଟଙ୍କାରେ ନବକୁଠି ମିକ୍ସ ପାଟ। ଏଟା ଫେର୍ ଦେଖୁନ୍, ଏକ୍ସଟ୍ରା ମାଛ ଧଡ଼ି ଆଉ ତା ସାଙ୍ଗେ ସାଙ୍ଗେ ଦେଖୁନ୍ ଷ୍ଟାର ଧଡ଼ି ଅଛେ, ବହୁତ ସୁନ୍ଦର ଶାଢ଼ୀଟା। ନବକୁଠି। ନବକୁଠିର ଦେଖୁନ୍, ଗ୍ରୀନ କଲରର। କେନ୍ତା ଦିଶୁଛେ ଦେଖୁନ୍, ଏଥିରେ ଡିଜାଇନ ମାନେ ବି ଦେଖୁନ୍, କେନ୍ତା ଦିଶୁଛେ। ଆଁଚଲ ତ ଦେଖୁନ୍, ଆଉ ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ ନବକୁଠି। 9500 ଟଙ୍କା। ଏ ଦେଖୁନ୍, ଫେରା ଡିଜାଇନ ବି ଟିକେ ଟିକେ ଅଛେ। ଦେଖୁନ୍, 9500 ଟଙ୍କା ଏଟା ବି ମିକ୍ସ ପାଟ ନବକୁଠିର, ଲେକିନ୍ ପିଓର ବାଗି ସାଇନିଂ ଆଉଛେ। ପୁରା ପିଓର ବାଗି ସାଇନିଂ ଆଉଛେ। ଆପଣମାନେ ପୁରା ଏତାର ପିଓରଟା ବି ଏନ୍ତା ଆସବା। ଏନ୍ତା ଆସବା ଦେଖୁନ୍। ହଁ। ଏ ଦେଖୁନ୍, ଜବରଦସ୍ତ। ଏଟା ତ ଦେଖୁନ୍, ଆଜିର ପୁରା ହାଇଲାଇଟେଡ କଲେକ୍ସନ, ପୁରା ସୁନାର ଶାଢ଼ୀ ବଲବେ ଦେଖୁନ୍, ଯେନ୍ତା ପୁରା, ହଁ, ଏ ଦେଖୁନ୍। ଏଟା ହେଲା ଆଁଚଲ। ପାଟ ଆଁଚଲ ଆସବା। ପାଟ ଆଁଚଲ, ଆଉ ପାଟ ଆଁଚଲ ଆସବା। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ। 10,200 ଟଙ୍କା। 10,200 ଟଙ୍କା, ଲେକିନ୍ ମିକ୍ସ ପାଟ ହେ ନା? 10,200 ଟଙ୍କା। ମିକ୍ସ ପାଟ ହେ। ଲେକିନ୍ କ୍ୱାଲିଟି ଦିଛେ, ଯେନ୍ କାମ କ୍ୱାଲିଟି ଅଛେ। 10,200 ଟଙ୍କା। ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ଏ ଦେଖୁନ୍, ଆଉ ଗୁଟେ। ସମ୍ବଲପୁରୀ ଶାଢ଼ୀ। ନାଇଁ, 8800 ଟଙ୍କା। 8800 ଟଙ୍କା ଦେଖୁନ୍, ଚୂଡ଼ା ଧଡ଼ି ଡିଜାଇନ ଅଛେ, ଟେରାକୋଟାର ଡିଜାଇନ ଅଛେ, ଏଟା ହେଲା ଆଁଚଲ। ଫୁଲ ବଡିଟା। ଆଉ ଫୁଲ ବଡି ଦେଖୁନ୍, ଟେରାକୋଟାର ଡିଜାଇନ। ହେଲା। ତାପରେ ଆମେ ଅରିଜିନାଲ ଆଡ଼କେ ଯିମା। ତାରପରେ ଦେଖମା, ଅରିଜିନାଲ। ଆଉ ବି ବହୁତ ସାରା କଲେକ୍ସନ ଅଛେ, ଲେକିନ୍ ବହୁତ ଟେ ଅଛେ। ଲେକିନ୍ ଲିମିଟେଡ ଦେଖା ହେଇଛେ। ଦେଖୁନ୍, ଏ ଦେଖୁନ୍, ଆମେ ଜିନା ପାଟରୁ ଆରମ୍ଭ ଜିନା ପାଟରୁ ଆରମ୍ଭ କରମା। ସେଲିବ୍ରିଟି ଯେନ୍ଟା ପିନ୍ଧଲା ଶାଢ଼ୀ। ଏ ଦେଖୁନ୍। ହିରୋଇନ ପିନ୍ଧଲା ଶାଢ଼ୀ। ଦେଖୁନ୍। ଜିନା ପାଟ ଦେଖୁନ୍, ହିରୋଇନ ପିନ୍ଧଲା ଶାଢ଼ୀ। ଦେଖୁନ୍, ଏନ୍ତା ଦିଶୁଛେ। ବ୍ଲୁ ଧଡ଼ି ଆଞ୍ଚଲ, ଦେଖୁନ୍, ବଡି ଦେଖୁନ୍, ପୁରା 14,000 ଟଙ୍କା। 14,000 ଟଙ୍କା। 14,000 ଟଙ୍କା। ଆପଣ ଫିର୍ ଭିଡିଓରେ ଆପଣ ଦେଖିବେ ଆଜ୍ଞା। ରେଟ୍ ମେନସନ କରା ହଉଛେ। ରେଟ୍ ମେନସନ କରା ହଉଛେ, ରେଟଟା up down, up down, up down ସବୁବେଲେ। କେନ୍ ହପ୍ତା 14,000, କେନ୍ ହପ୍ତା 13,500, ସବୁବେଲେ ଅପ୍ ଡାଉନ ହଉଛେ ଆଜ୍ଞା। ଯେନ୍ ହପ୍ତା ରେଟ୍ ସେ ହପ୍ତା ଯେନ୍ ହପ୍ତାର ରେଟ୍ ଦେଖିବେ ସେ ହପ୍ତା ନେବେ। ଲାଗୁ ରହବା ଦେଖୁନ୍। ହଁ। ସେଥିଲାଗି ବୋଲେ ଆମେ ଦେଖୁନ୍, ଭିଡିଓରେ ଡେଟ୍ ବି ମେନସନ କରି ଦେଇଥିସୁଁ, ଦେଖୁନ୍। ହେତାର ଲାଗି ମୋର୍ ଭିଡିଓ ଦେଖଲା ବେଲେ ସବୁବେଲେ ରେମଣ୍ଡା ଭିଲେଜ ଆମର ଯେନ୍ ରାଇଟ୍ ସାଇଡ୍‌ରେ ଥିସି, ତାର ତଲେ ଡେଟ୍ ଲେଖା ଥିବା। ଡେଟ୍ ଲେଖା ହେଇଥିସି, ସେଥି ଡେଟ୍‌ରେ ଆପଣଙ୍କର ଲାଗି ଯେନ୍ ଭିଡିଓ ଗୁଡ଼ା ଅଛି, 7 ଦିନ ଖାଲି ଭ୍ୟାଲିଡ ହେ। ହଁ, 7 ଦିନ ଖାଲି ଭ୍ୟାଲିଡ ହେ ତାର। ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍। କେତେ ବଢ଼ିଆ ଦିଶୁଛେ। 15,200। 15,200 ଟଙ୍କା ଦେଖୁନ୍। ଏ ଦେଖୁନ୍। ଲାଇଟ୍ କଲରରେ ଅଛେ, ଆର୍ ଚଉଡ଼ା ଧଡ଼ି ଟାଇପର ଡିଜାଇନରେ ଅଛେ। ଧଡ଼ି ବାନ୍ଧ ବାଲେ, ଦେଖୁନ୍। ଧଡ଼ି କମ ହେଇଛେ ଦେଖୁନ୍। ଧଡ଼ି କମ ବାଲେ। ହେଲା। ବଢ଼ିଆ ଲାଗୁଛେ ଦେଖୁନ୍, ନୂଆ ଡିଜାଇନ ହେଇଛେ ନା? ନୂଆ ଡିଜାଇନ, ନୂଆ ଡିଜାଇନ। 14,000 ବେଲେ କେତେ ଦାମ? ନାଇଁ, ଇତାର ଦାମ ହଉଛେ 15,200। 15,200 ଟଙ୍କା। ଏ ଦେଖୁନ୍, ଇତାର ଆଉ ଗୁଟେ। 15,000। 15,000 ଟଙ୍କା ଦେଖୁନ୍। ଏଇଟା ଦେଖୁନ୍, ସମାନ ଡିଜାଇନ, ସମାନ ଡିଜାଇନ ପୁରା। କଲର ଲାଗି। କଲର ବି ଲାଗଲା, ଏଇ ଧଡ଼ି ଲାଗି ଟିକେ। ସେଟା ଧଡ଼ି କମ ହେଇଛେ, ଏଟା ପ୍ଲେନ୍ ଧଡ଼ି। ପ୍ଲେନ୍ ଧଡ଼ି। ଏଟା 15,000 ଟଙ୍କା। 15,000 ଟଙ୍କା। ଏ ଦେଖୁନ୍। ଜବରଦସ୍ତ ଅଛେ। ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ। ଆର୍ ରେଟ୍ ଦେଖୁନ୍, ପୁରା ହୋଲସେଲ ରେଟ୍ ହେ। ଏ ରେଟ୍‌ରେ ଆପଣମାନେ କାହିଁ ଖୁଜବେ ବେଲେ ନାଇଁ ପାନା। ଯେନ୍‌ମାନେ ବିହା କରିବା ଲାଗି ଖୁଜୁଛନ୍, ବହୁତ ବଢ଼ିଆ ଦୁକାନ ହେ। ପୁରା ଦୁଲହନ ଶାଢ଼ୀ ଯେନ୍‌ମାନେ କରବାର୍ ଲାଗି ଚାହୁଁଛନ୍, ପାଟ ଶାଢ଼ୀ ଇନ ନେଇକରି ଆପଣମାନେ ମିକ୍ସ ପାଟ। ମିକ୍ସ ପାଟ, ଲେକିନ୍ ପିଓର କି ଭରି ଦେବା ଦେଖୁନ୍। ମିକ୍ସ ପାଟ ଏଟା। ମିକ୍ସ ପାଟ କହୁଛେ, ସରି, ଆମର ହାଫ ଟିସୁ, ହାଫ ଟିସୁ। କେନ୍ତା ବି ଏତ୍କି କନଫ୍ୟୁଜ। Half tissue. ଏ ଦାଦା ବି ସକାଲୁ ରାତ ଯାକ ପୁରା ବିଜି ରହିଗଲେ, ସେଥିଲାଗି ଟିକେ କନଫ୍ୟୁଜ ହେଇଯାଉଛନ୍। ଆଚ୍ଛା, ଆଉ ଏ ଦେଖୁନ୍, ଫୁଲ ବଡି ଦେଖୁନ୍। ବଡିଟା ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ। ଆଉ ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ଡିଜାଇନର ବାଲା ହାଫ। ଡିଜାଇନର ବାଲା, ଏ ଦେଖୁନ୍, କେନ୍ତା କେତେ ବଢ଼ିଆ ଲାଗୁଛେ ଡିଜାଇନର ବାଲା ହାଫ ଟିସୁ। ଆପଣମାନେ ଖୋଜୁଥିବେ କ୍ୱାଲିଟି କଲେକ୍ସନ। ତାର ରେଟଟା ଟିକେ ଆମେ ଦେଖୁଛନ୍। କେତେ ବଢ଼ିଆ ଲାଗୁଛେ। ତାର ଦାମ କାଣା କହିଲେ କି? ତାର ଦାମ ଆସବା 17,500 ଟଙ୍କା। ପୁରା ହେଭି ୱାର୍କ ହେଇଛେ, 17,500 ବେଲେ ବହୁତ ଶସ୍ତା ପଡୁଛେ। 17,500 ଟଙ୍କା। ପୁରା ଯେନ୍ କାମ ହେଇଛେ, 17,500 କିଛି ନୁହେଁ ସେ। ଦେଖୁନ୍, ଆପଣମାନେ ନେଇ ପାରବେ ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦାଙ୍କର ଦୁକାନରୁ ଏକ୍ସକ୍ଲୁସିଭ ହାଫ ଟିସୁ ଏଟା ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ହାଫ ଟିସୁ। ହେଟା ବ୍ଲାଉଜ ପିସ୍ ୱାର୍କ ଥାଇ କରି 17,500। ଏଟା ବିନା blouse piece work, plain blouse piece ଥାଇ କରି 17,500। ଏଟା ତାର ଆଞ୍ଚଲ ଦେଖୁନ୍, ଆର୍ ବଡି ଦେଖୁନ୍। ଦେଖୁନ୍। ପୁରା ରୟାଲ ଯେନ୍ଟା ହାଫ ଟିସୁ ଦେଖୁନ୍। ପୁରା, ହଁ। ଏଇଟା ସେଟା ଦେଖୁନ୍, ଟେରାକୋଟାର ଚକ ଅଛେ, କେନ୍ତା ଦିଶୁଛେ ଏ ଶାଢ଼ୀଟା ଦେଖୁନ୍। ଦେଖଲେ କି ଘିନବାର ମନ ଲାଗିଯିବା ଦେଖୁନ୍, ହେନ୍ତା କ୍ୱାଲିଟିର ଏଟା ଦେଖୁନ୍, ହାଫ ଟିସୁ, ଏକ ସେ ଏକ ଡିଜାଇନ, ପୁରା ପ୍ରିମିୟମ କ୍ୱାଲିଟି, ପ୍ରିମିୟମ ଡିଜାଇନ। ତାରପରେ ଦେଖମା। ଏ ଦେଖୁନ୍, ପୁରା ସବୁ ନୂଆ ନୂଆ ଲେଟେଷ୍ଟ ଡିଜାଇନ। ହାଫ ଟିସୁ ଦେଖୁନ୍, ଆଉ ଗୁଟେ କେନ୍ତା ଡିଜାଇନରେ ଅଛେ ଦେଖୁନ୍। ବିହାଘରିଆ ସ୍ପେଶାଲ ଦେଖୁନ୍, ଚଉଡ଼ା ଧଡ଼ି ଡିଜାଇନରେ ଅଛେ, ଏଟା ହେଲା ଦେଖୁନ୍ ଆଞ୍ଚଲ। ହେଲା? ତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। ପ୍ଲେନ୍ ଆସବା। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍। ଦିଶୁଛେ ଦେଖୁନ୍। ଜବରଦସ୍ତ ଲାଗୁଛେ ଶାଢ଼ୀଟା। ଦିଶୁଛେ ଦେଖୁନ୍। ଦେଖଲେ କି ଘିନବାର ମନ ଲାଗିଯିବା। 17,800। 17,800 ଟଙ୍କା ଦେଖୁନ୍, ଇ ଲେଭେଲର ଶାଢ଼ୀ ମାନେ ମିଲି ଯାଉଛେ। ଏଟା କିଛି ନା ହେଲେ ବି ବଡ଼ ବଡ଼ ସୋରୁମ ମାନକୁ ପଲେଇଲେ 20-25 ହଜାର, 20-22 ହଜାର ନୁ କମ ନାଇଁ କିନ ଦେଖୁନ୍। ଏ ଦେଖୁନ୍, ହେଲା, ରେମଣ୍ଡା ଗାଁ ହୋଲସେଲ ଦୁକାନ ବୋଲି ଦେଖୁନ୍, ଏତ୍କି ଶସ୍ତାରେ ପାଇ ଯାଉଛନ୍। Half tissue. ଏଟା ତ ଗଲା ହପ୍ତାରେ ବହୁତ ଭାଇରାଲ ହେଇଥିଲା ଡିଜାଇନଟା। ଦେଖୁନ୍। ଏଟା ହେଲା ଆଞ୍ଚଲ। ଏ ଦେଖୁନ୍, ଫୁଲ ବଡି। ଫୁଲ ବଡି ଦେଖୁନ୍, ଏଟା ବି ହାଫ ଟିସୁ, କେତେ ବଢ଼ିଆ ଡିଜାଇନ ଅଛେ। 16,800 ଟଙ୍କା। 16,800 ଟଙ୍କାରେ ଦେଖୁନ୍, ହାଫ ଟିସୁ, ବଢ଼ିଆ ଲାଗୁଛେ କଲେକ୍ସନଟା। ହେଲା। ଏ ଦେଖୁନ୍ ଗୁଟେ ହାଫ ଟିସୁ। ହାଫ ଟିସୁରେ ଆଜିକା ଦେଖାମା ଦେଖୁନ୍। ଏ ହାଫ ଟିସୁରେ ଦେଖୁନ୍, କେତେଟା ଦେଖାଲେ ନ ଯେ ଖାଲି। ଦେଖୁନ୍। ଏ ଦେଖୁନ୍, ହାଫ ଟିସୁ। ଏଟା ଆଞ୍ଚଲ ଦେଖୁନ୍, କେଡେଟା ଆଞ୍ଚଲ। ହେଲା। ଆର୍ ତାର ଫୁଲ ବଡି। ଫୁଲ ବଡି ଦେଖୁନ୍, ପୁରା ଚମକ ଟିକେ ଦେଖୁନ୍। କେନ୍ତା ଦିଶୁଛେ ଯେ। ବହୁତ ବଢ଼ିଆ ଲାଗୁଛେ। 17,200। 17,200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ ଏଟା। ଏ ଦେଖୁନ୍, ହାଫ ଟିସୁ। ଦେଖୁନ୍। ଟେରାକୋଟା ଡିଜାଇନ ଅଛେ ଏଟା ଦେଖୁନ୍, ଆଞ୍ଚଲ ଦେଖୁନ୍। ଏ ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଫେର୍ ୱାର୍କ। ୱାର୍କ ବାଲା। ହାଫ ଟିସୁର। ଏ ଦେଖୁନ୍, 17,500। ଫୁଲ ବଡି ଦେଖୁନ୍, 17,500 ଟଙ୍କା ଦେଖୁନ୍। 17,500। ଟେରାକୋଟା ଡିଜାଇନ ଅଛେ ଦେଖୁନ୍, ହାଫ ଟିସୁ ଆପଣମାନେ ଘିନି ପାରବେ ବହୁତ ଶସ୍ତା ଦାମରେ ରେମଣ୍ଡା ଗାଁରୁ। ହାଫ ଟିସୁ। 19,500। 19,500 ଦେଖୁନ୍, ହାଫ ଟିସୁ ହେଲେ ଦେଖୁନ୍ କେତେ କ୍ୱାଲିଟି। ଏତେ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। 19,500। 19,500 ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନର ଏଟା ଦେଖୁନ୍, କୋଣାର୍କ ଚକ ଡିଜାଇନର 19,500 ଟଙ୍କା ଦେଖୁନ୍। ହାଫ ଟିସୁରେ ଦେଖୁନ୍, ଆଜ୍ କେତେଟା ଖାଲି ଦେଖାଲେ ଶାଢ଼ୀ ଦେଖୁନ୍। ଏ ଦେଖୁନ୍, ହାଫ ଟିସୁ। ଆଜ୍ ଖାଲି ହାଫ ଟିସୁର ଭିଡିଓ ହେବା କେଁ ଏଟା? ଏଟା ଯୁଡ଼େ ହେଇଗଲା ଆଜ୍ଞା। ଆଉ ଗୁଟେ ପିସ୍ ବି ଆଉ ଗୁଟେ ପିସ୍ ବି ଏଟା ବାହାରଲା। ବାହାରି ଗଲା ଦେଖୁନ୍। ହେଲା। ତାପରେ ଆମେ ଦେଖମା ବାନ୍ଧ ଉପରେ। ବାନ୍ଧ ବେଲେ ସପ୍ଟା ଉପରେ ଗୁଡ଼ା ଦୁ ଦେଖମା। ଏ ଦେଖୁନ୍। ମାଛ ସପ୍ଟା। ମାଛ ସପ୍ଟା, ଏ ଦେଖୁନ୍। 18,000 ଟଙ୍କା। 18,000 ଟଙ୍କା, ଏଟା ହେଲା ଆଞ୍ଚଲ। ଫୁଲ ବଡିଟା। ଫୁଲ ବଡି ଦେଖୁନ୍। 18,000 ଟଙ୍କା। 18,000 ଟଙ୍କା। ଏ ଦେଖୁନ୍, 17,500। 17,500 ଟଙ୍କା ଦେଖୁନ୍। ଦେଖୁନ୍। ଫେରେ ଫେରେ ମଡେଲର ଅଛେ। ଏଟା ସେ ଦୁଲହନ ଶାଢ଼ୀ ବି କରସନ୍। ଦୁଲହନ ଶାଢ଼ୀ, ହଁ। ଏଟା ହେଲା ଆଁଚଲ। ଆଉ ତାର ଫୁଲ ବଡି ଦେଖୁନ୍, ଦୁଲହନ ଶାଢ଼ୀ। 17,500। 17,500 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଏ ଦେଖୁନ୍। ଏଇଟା ଦେଖୁନ୍। ଏଇଟା ବି ଗୁଟେ ମାଛ ସପ୍ତା, ଗୁଟେ ଅଲଗା। ଏଇଟା ବି ମାଛ ସପ୍ତା। ଏଇଟା 19,000। 19,000 ଟଙ୍କା। ପିଓର ପାଟ ହେଲେ ବି ଦେଖୁନ୍। ପିଓର ପାଟ। ଆର୍ ଲେକିନ୍ 19,000। ସପ୍ତା ସପ୍ତାରେ ପୁରା ଡିଜାଇନ ହେଇଛେ। ଦେଖୁନ୍, କେନ୍ତା। 19,000 ଟଙ୍କା ପାଟ ଶାଢ଼ୀ, ତାକର୍ ନୁ ଏକ ସେ ଏକ ଭେରାଇଟି, ଏକ ସେ ଏକ ଡିଜାଇନ। ଏକ ସେ ଏକ ଭେରାଇଟି ମାନେ ବହୁତ ଶସ୍ତା ଦାମରେ ମିଲି ଯାସି, ଆପଣମାନେ ଘିନି ପାରବେ ତାକର୍ ଦୁକାନରୁ, ଯେନ୍ଟା କି ଅଛି ଆମର ରେମଣ୍ଡା ଗାଁରେ, ବରଗଡ଼ ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ ସହର ନୁ ବି ମାତ୍ର 20 କିଲୋମିଟର, ଆର୍ ସମ୍ବଲପୁର ସହର ନୁ ମାତ୍ର 40ରୁ 42 କିଲୋମିଟର। ତାରପରେ ଦେଖମା। ଏ ଦେଖୁନ୍। କେନ୍ତା ଶାଢ଼ୀ ଯେ। ଦେଖୁନ୍, ପେରେ ପେରେ ମଡେଲର ଅଛେ। ପୁରା ଆଜର ଗୁଟେ ଲକ୍ଜୁରିୟସ୍ ଦିଶୁଛେ ଶାଢ଼ୀଟା। କେନ୍ତା। ଆର୍ ସପ୍ତା ମାନେ ବି ଦେଖୁନ୍, ପୁରା ଛୋଟ ଛୋଟ ସପ୍ତା, ଏଇଟା ହେଲା ତାର ଆଁଚଲ। ହେଲା। ଆଉ ଫୁଲ ବଡି ଦେଖୁନ୍, କେନ୍ତା। ଫୁଲ ବଡି ଦେଖୁନ୍, କିଛି ଏନ୍ତା ପ୍ରକାରରେ ଦିଶୁଛେ ଦେଖୁନ୍। କେନ୍ତା ଦିଶୁଛେ। ପୁରା ହାଇଲାଇଟେଡ କଲେକ୍ସନ ଏଇଟା ଆଜିର। ବହୁତ ବଢିଆ ଏଇଟା କଲେକ୍ସନ ଅଛେ। 17,500 ଟଙ୍କା। 17,500 ଟଙ୍କାରେ ମାତ୍ର ଆପଣମାନେ ଏଇଟା ଘିନି ପାରବେ। ବହୁତ ବଢିଆ ଲାଗଲା ଡିଜାଇନଟା। ହେଲା। ଦେଖୁନ୍, ଷ୍ଟାର ସପ୍ତା ଫେର୍ ଗୁଟେ ପଲେଇ ଆସଲା। ନୂଆ ମଡେଲରେ। ନୂଆ ମଡେଲରେ। ଷ୍ଟାର ସପ୍ତାରେ। ପାଟରେ। ଆମେ ତ କଟନରେ ଦେଖାସୁଁ। ଏ ପିଓର ପାଟରେ, ଷ୍ଟାର ସପ୍ତା। ଦେଖୁନ୍। 20,500 ଟଙ୍କା। 20,500 ଟଙ୍କା ହେଲା। ଦେଖୁନ୍ ଆଁଚଲ। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଦେଖୁନ୍, କେନ୍ତା ଦିଶୁଛେ ଯେ। ତାପରେ ଉତ୍କଳ ଲକ୍ଷ୍ମୀ ତ ଆପଣ ବହୁତ ଜାଗାରେ ଦେଖିଥିବେ। ଲେକିନ୍ ଇ ଉତ୍କଳ ଲକ୍ଷ୍ମୀ ଦେଖୁନ୍, କେନ୍ତା ଦିଶୁଛେ ଯେ। ଏ ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍। ବହୁତ ଜାଗାରେ ଉତ୍କଳ ଲକ୍ଷ୍ମୀ ଦେଖିଥିବେ। ଲେକିନ୍ ଇ ଉତ୍କଳ ଲକ୍ଷ୍ମୀ ନା ଦେଖୁନ୍। ଉତ୍କଳ ଲକ୍ଷ୍ମୀ ନା ଦେଖିଥିବେ। ଆଁଚଲ ତ ଗୁଟେ ଦେଖୁନ୍। ଯଦି କମ୍ପିଟିସନ ହେଇଯିବା ତ ପ୍ରାଇଜ୍ ଜିତି କରି ଆଇବା ଦେଖୁନ୍। Sure, sure, sure. ଚଢ଼େଇ ମାନେ ଉଡୁଛନ୍ ଦେଖୁନ୍। ଫୁଲ ବଡିଟା ଦେଖୁନ୍, କେନ୍ତା ଦିଶୁଛେ। ଉତ୍କଳ ଲକ୍ଷ୍ମୀ ଦେଖୁନ୍, ଛୋଟ ଛୋଟ କଲର୍ ଥାଇକରି କେନ୍ତା। ବହୁତ ଜାଗାରେ ଉତ୍କଳ ଲକ୍ଷ୍ମୀ ଦେଖିଥିବେ। ଲେକିନ୍ ଇ କ୍ୱାଲିଟିର ଇ କ୍ୱାଲିଟି କେଭେ ନା ଦେଖିଥିବେ। ହେନ୍ତା ଲେଭେଲର ଏଟା ଶାଢ଼ୀ। ଦେଖୁନ୍। 17,500। ମାତ୍ର 17,500। ଉତ୍କଳ ଲକ୍ଷ୍ମୀ ମୋ ସାଙ୍ଗେ ବିଲ୍ ଅଛି ଆଜ୍ଞା। ପିଓର ପାଟ ଏଟା। ପିଓର ପାଟରେ ଉତ୍କଳ ଲକ୍ଷ୍ମୀ ମୋ ସାଙ୍ଗେ ବିଲ୍ ଅଛି। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରୁ ଏକ୍ସକ୍ଲୁସିଭ ପାଟ ଶାଢ଼ୀ, ବିହାଘରିଆ ସ୍ପେଶାଲ। ଆପଣମାନେ ତାଙ୍କ ଦୁକାନକେ ଆସିକରି ବହୁତ କମ ଦାମରେ ପାଟ ଶାଢ଼ୀ ମାନେ ଘିନି କରି ନେଇ ପାରବେ। ଏ ଦେଖୁନ୍, ଆଉ ଗୁଟେ ହାଫ ଟିସୁ। ଦେଖୁନ୍, ଆଉ ଗୁଟେ ହାଫ ଟିସୁ ଏଇଟା। ଏ ଦେଖୁନ୍, ହାଫ ଟିସୁ ଭରିଛେ ଆଜ୍ଞା। ଭରିଛେ। ଆଉ ହାଫ ଟିସୁର ବି ଚାହିଦା ବି ବେଶୀ ନାଇଁ? ହଁ, ହାଫ ଟିସୁର ଚାହିଦା ବି। ଫୁଲ ଟିସୁ ନୁ ହାଫ ଟିସୁ ବେଶୀ ନେସନ୍ ନାଇଁ? ହଁ, ହାଫ ଟିସୁ ବେଶୀ ନେସନ୍, ହେଲା। ହେଲା, ଆଁଚଲ। ଏ ଦେଖୁନ୍। ଆର୍ ବଡି ଦେଖୁନ୍, କେତେ ବଢିଆ ଲାଗୁଛେ। 17,500ରେ। 17,500 ଟଙ୍କାରେ ଦେଖୁନ୍, ହାଫ ଟିସୁ, ବେବି ପିଙ୍କ କଲରରେ ଅଛେ। ଏ ଦେଖୁନ୍। ଆମର ବିଚିତ୍ରାପୁରୀ। ବିଚିତ୍ରାପୁରୀ। ପିଓର ପାଟରେ। ପିଓର ପାଟରେ। ଦେଖୁନ୍। ଏଟା ବି ଦେଖୁନ୍, ଧଡ଼ି କମ୍ ଅଛେ, ମାଛ ଧଡ଼ିରେ ଅଛେ। ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଏଟା ହେଲା ଆଁଚଲ। ହେଲା। ଆଉ ଏ ଦେଖୁନ୍। ବଡି ଦେଖୁନ୍, ପୁରା ବଢିଆ ଲାଗୁଛେ କଲରଟା। ଦେଖୁନ୍। 13,800 ଟଙ୍କା। 13,800 ଟଙ୍କାରେ ଏଟା ଆପଣମାନେ ନେଇପାରବେ। ଦେଖୁନ୍। ବିଚିତ୍ରାପୁରୀ, ପିଓର ପାଟରେ। ପିଓର ପାଟରେ। ଆଜ୍ଞା, ଶାଢ଼ୀ ମାନେ ଦେଖାମି କହିଲେ ବହୁତ ଟେ ଅଛେ। ଲେକିନ୍ ସବୁ ଭିଡିଓ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ ସେ। ସେଟା ସେଥିଲାଗି ବୋଲେ ଆପଣମାନଙ୍କୁ ଘରକେ ଭିଜିଟ କରବା ପଡବା। କାଏଁ ବୋଲେ ବହୁତ ସିକ୍ରେଟ ବି ଥିସି, ସେଟା ଭିଡିଓରେ ରିଭିଲ ବି କରି ନାଇଁ ପାରେ। ଭିଡିଓରେ ମାନେ ମନା ବି କରାହେଇସି। ମନା ବି କରାହେଇସି। ସେଟା ଇଟା ନା ଦେଖାବୁ, ଇଟା ବହୁତ ଗାଇଡଲାଇନ୍ସ ଅଛେ। ସେଥିଲାଗି ବୋଲେ ଆପଣମାନେ ଯଦି ଭିଜିଟ କରିବେ ବୋଲେ ଯେନ୍ କଲେକ୍ସନ ମାନେ ଅଛେ, ଯେନ୍ଟା ଦେଖା ନାଇଁ ସେ ଭିଡିଓରେ, ସେଟା ମାନେ ଆପଣମାନେ ଦେଖି ଦେଖି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ହେଲା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ ସହରନୁ ମାତ୍ର 20 କିଲୋମିଟର। ଆଉ ଯେନ୍ ମାନେ ବି ଆଉଛନ୍, ତାଙ୍କର ନମ୍ବର ଯେନ୍ ଦିଆହେଇଛେ ଉପରେ କଲ୍ କରିବେ ବୋଲେ ଆପଣଙ୍କୁ ଗୁଗଲ ମ୍ୟାପ୍ର ଲୋକେସନ ସାଙ୍ଗେ ସାଙ୍ଗେ ଡାଇରେକ୍ସନ ବି ବତେଇ ଦେବେ, କେନ୍ ବାଟୁ ଆସବେ, କେନ୍ତେ ଆସବେ ବୋଲି। ଆଉ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଯେନ୍ ଶାଢ଼ୀଟା ବି ଆପଣଙ୍କୁ ପସନ୍ଦ ଲାଗଲା, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇ କରି ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ପହଞ୍ଚେଇ ଦିଆହେବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ସବସ୍କ୍ରାଇବ କରୁନ୍। ଏ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।